ହ୍ୟାଲୋ, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଫେର୍ ଥରେ ଗୁଟେ ନୂଆ ବ୍ଲଗ୍‌କେ ସ୍ୱାଗତ କରୁଛେଁ। ବହୁତ ମାସ ପରେ ଆଜି ନୂଆ ବ୍ଲଗ୍‌ଟେ ମୁଇଁ ବନାଲି, ଯେନ୍ଟା କି ଆଜି ଫେର୍ 2-3 ଦିନ ଲେଟ୍‌ରେ ଇଟା ଯାଉଛେ। ଆର୍ ଆମର୍ ଇଆଡ଼େ ବର୍ଷା ଦେଖ କେନ୍ତା ହଉଥିଲା, 4 ଦିନ ତକ୍ ଲଗାତାର ବର୍ଷା ହେଲା, ଘରୁ ବାହାରି ନାଇଁ ହଉଥାଇ। ଆରୁ ଇଟା ସକାଲର୍ ଟାଇମ୍, 6 ବଜେର ଟାଇମ୍, କେତେ ବର୍ଷା ହେଇଛେ ଦେଖ, ରାତି ପୁରା ପାଏନ୍ ମାନେ ଜମା ହେଇଯାଇଛେ। ଆମର୍ କିଚେନ୍ ଆଡ଼ୁ ଇଟା ମୁଇଁ ସୁଟିଂ କରିଥିଲି। ଆରୁ କାଲି ମୁଇଁ ଇଟା ଇଡଲିର ଲାଗି ପ୍ରିପାରେସନ୍ କରିଥିଲି। ଦେଖ, ଚାଉଲ୍ ବିରି ବାଟି କରି ରଖିଥିଲି, ତ ରାତି ସାରା ରଖିଦେଇଥିଲି। ଦେଖ କେନ୍ତା ହେଇଛେ ପୁରା ଫର୍ମେଣ୍ଟେସନ୍। ଆରୁ ମୁଇଁ ତ ଆଶା କରୁଥିଲି ଏନ୍ତା ଏକା ହେବା ବୋଲି। ବଡ଼୍ ଜାଗା ଗୁଟେନେ ରଖିଥିଲି, ହେଲେ ବି ପୁରା ଉପରେ ବାହାରି କରି ପୁରା ତଲେ ପଡ଼ିଯାଇଛେ। ଦେଖ, ପୁରା ଥାଲି ଗୁଟେ ରଖିଥିଲି, ସେ ଥାଲିରେ ଏକା ପଡ଼ିଯାଇଛେ। ବହୁତ ବଢ଼ିଆ ଫର୍ମେଣ୍ଟେସନ୍ ହେଇଛେ, ଯେନ୍ଟା କି ମୁଇଁ ଚାହୁଁଥିଲି ଏନ୍ତା ହଉ ବୋଲିକରି। ଆର୍ ଏନ୍ତା ଏକା ଯଦି ଫର୍ମେଣ୍ଟ ହେବା, ଇଡଲି, ଦୋସା ଯାହା ବି ବନାବେ, ବହୁତ ବଢ଼ିଆ ହେବା। ଆର୍ ଏନ୍ତା ଫର୍ମେଣ୍ଟ ହେଲା ପରେ ଯଦି ଇଡଲି ବନାବେ, ବହୁତ ସ୍ପଞ୍ଜି ବନବା, ଦୋସା ବି ବଢ଼ିଆ ବନବା, ଚକେଲ୍ ବି ବଢ଼ିଆ ବନବା। ତ ଦେଖ, ପୁରା କେତେ ଜାଲିଦାର ବନିଛେ। ମତେ ତ ବହୁତ ଖୁସି ଲାଗଲା, ସମ୍ଭଲି ନାଇଁ ହଉଥାଇ, ପୁରା ମାନେ ବାହାରି କରି ତଲେ ପଡ଼ିଯାଉଛେ। ତ ଇଆଡ଼େ ମୁଇଁ ସେ ଇଡଲି ବନାମି, ତ ସିଆଡ଼େ ମୁଇଁ ଇଡଲିର ଛାଞ୍ଚ ବସେଇ ଦେଇଛେଁ। ଇଆଡ଼େ ଚଟନି ବନାବାର୍ ଲାଗି ଇଟା ପ୍ରିପାରେସନ୍ କରୁଛେଁ। ତ ନଡ଼ିଆ ତ ନେଇ ଥାଇ ମୋର୍ ପାଖେ, ତ ଚନା ଦାଲ୍ ଆରୁ ବାଦାମ ଟିକେ ଇଟା ତେଲ୍ ନେ ଭାଜି ଦେମି। ଆରୁ ଚନା ଦାଲ୍ ବାଦାମକେ ଟିକେ ଟିକେ ଲାଲ୍ ହେବାର୍ ତକ୍, ମାନେ ବେଶୀ ନେଇ, ଟିକେ ତାର୍ କଞ୍ଚାପନ୍ ଯିବାର୍ ତକ୍ ଟିକେ ଇଟାକେ ଭାଜି ଦେମି। ତାପରେ ଇଟା ଭାଜି ସାରଲା ପରେ ସେନେ ଲେସୁନ୍ ଟିକେ, ଅଦା ଟିକେ ଆରୁ ଶୁଖା ମିର୍ଚା ଗୁଟେ କି ଦୁଇଟା, ତାପରେ ପକେଇକରି ଚଟନିଟେ ଇଟା ବନାମି। ଆଉ ଏନ୍ତା ଚଟନି ବି ଇଡଲି, ଦୋସା ଯେନ୍ଥି ବି ଖାଇବେ ବୋଲେ ବହୁତ ଭଲ୍ ଲାଗ୍ସି ଏକା। ଆର୍ ଏନ୍ତା କରି ମାନେ ଚଟନି ବନେଇକରି ଟିକେ ପାନିଆ କରିଦେବେ ବୋଲେ ପୁରା ସେ ମାନେ ବାହାରର୍ ହୋଟେଲର ଏନ୍ତା ବି ଲାଗ୍ସି। ଆର୍ ଦେଖ, ଇଟା ମୋର୍ ଚଟନି ରେଡ଼ି। ତାପରେ ମୁଇଁ ନୁନ୍ ମିଶେଇଦେଲି, ଆର୍ ଚଟନି ବି ବହୁତ ବଢ଼ିଆ ହେଇଥିଲା। ତାପରେ ମୁଇଁ ଇଡଲି ବସେଇ ଦେମି। ଆରୁ ଇଟା ସକାଲର୍ ଟାଇମ୍ ଯେହେତୁ ବହୁତ ହରବରରେ କାମ୍ କରବାକେ ପଡ଼୍ସି, କାଣା କି ଆମର୍ ବାବୁ ସ୍କୁଲ ଯାଏସି, ତ ସେ ଟିଫିନ୍ ଧରିକରି ଯାଏସି। ତ ସକାଲୁ ମୁଇଁ ଇଟା ତାର୍ ଟିଫିନ୍‌ର ଲାଗି ଏକା ହରବର ହେଇକିନା, ତରତର ହେଇକିନା ଇଟା ଇଡଲି ବନାବାର୍ ଲାଗି ରେଡ଼ି କରୁଛେଁ। ତ ଇଡଲି ବେଟର୍ ତ ରେଡ଼ି ହେଇଛେ, ତ ମୁଇଁ ଇଟା ଇଡଲି ଛାଞ୍ଚ ମାନକୁ ବେଟର୍ ଇଟା ଦେଇ ଦଉଛେଁ। ତାପରେ ଇଡଲି ପିଠଉ ଇଟା ଦେଇ ସାରଲା ପରେ ଛାଞ୍ଚରେ ବସେଇଦେମି। ଇଡଲି ହେଇ ସାରଲା ପରେ ତାପରେ ଆପଣମାନକୁ ଦେଖାମି ଇଡଲି କେନ୍ତା ହେଇଛେ ଯେ। ତ ଇଡଲି ଛାଞ୍ଚରେ ଇଟା ବସେଇ ଦଉଛେଁ। ଦେଖ, ହରବରିଆ ତରତରିଆ କାମ୍ କଲେ ଏନ୍ତା ଏକା ହେସି, ଇଆଡ଼େ ସିଆଡ଼େ ଟିକେ ପଡ଼ି ପୁଡ଼ା ଯାଏସି। ତ ଇଡଲି ମୁଇଁ ବସେଇଦେଲି। ତାପରେ ଫାଇନାଲି ଦେଖ, ମୋର୍ ଇଡଲି ହେଇଗଲା। ତ ଇଡଲି ପୁରା ଏତ୍କି ବଢ଼ିଆ ବନିଥିଲା, ସବୁବେଲେ ବନସି ଏକା, ବାକି ଇଥର ଟିକେ ବେଶୀ ସ୍ପଞ୍ଜି ବନିଥିଲା। ବଢ଼ିଆ ଫର୍ମେଣ୍ଟେସନ୍ ଯେହେତୁ ହେଇଥିଲା, ବଢ଼ିଆ ସ୍ପଞ୍ଜି ବନିଥିଲା। ଆର୍ ପୁରା ମାନେ ଆମେ ଯେନ୍ ଠେଲାନୁ କି ହୋଟେଲନୁ ଘିନି ଆନସୁଁ, ତାର୍ନୁ ବି ଆର୍ ବଢ଼ିଆ ହେଇଥିଲା। ମତେ ବହୁତ ଖୁସି ଲାଗଲା। ଟେଷ୍ଟରେ ବି ପୁରା ବହୁତ ମସ୍ତ ଥିଲା। ଆପଣମାନଙ୍କୁ ଯଦି ଇଡଲିର ରେସିପି ଦରକାର ଅଛେ, ତ ଇ ବେଟରର ରେସିପି, ତାହେଲେ ମତେ କମେଣ୍ଟ କରବେ। ଆର୍ ମୁଇଁ ତା ମାନେ ନେକ୍ସଟ ଭିଡ଼ିଓରେ ତାର୍ ବେଟରର ରେସିପି ଆନମି। ତ ଇଡଲି ଚଟନି ରେଡ଼ି ହେଇଗଲା। ଆର୍ ମୋର୍ ପୁଅକେ ମୁଇଁ, ଆରୁ ସେ ସ୍କୁଲ ଟିଫିନ୍ ନେଇକରି ଗଲା। ତାପରେ ଇଟା ଦେଖ, ଇଟା ମୋର୍ ଝିଅ ଆର୍ ମୁଇଁ ଥିଲୁ। ତ ସେ ମତେ ସବୁବେଲେ କହେସି, "ମମି, ମୁଇଁ ଇଟା କରମି, ସେଟା କରମି" ବୋଲି। ଆର୍ ପଲଙ୍କରେ କାଲିର କପଡ଼ା ଯେତେ ଧୁଆ ହେଇଥିଲା, ତ ମାନେ ଶୁଖି ତ ନେଇ ଥାଇ, ସେଟା ଘର୍ ଭିତରେ ମୁଇଁ ଫ୍ୟାନ୍‌ରେ ଶୁଖେଇଥିଲି। ତ ସେଟା ସବୁ ଆନିକରି ସେ ଏକା ଦେଖ ଚଉତି ଚଉତି କରି ରଖି ଦଉଛେ। ଆର୍ ସେ କହେସି, "ମୁଇଁ ସବୁବେଲେ, ମୁଇଁ ତମର୍ କାମ୍ କରି ଲାଗମି" ବୋଲି। ଆର୍ କେତେ ସୁନ୍ଦର ଦେଖ ଚଉତି ଲାଗୁଛେ। ଆର୍ ଝିଅମାନେ ଏକା ମା ମାନକର୍ ବହୁତ ହେଲ୍ପ କରସନ୍, କହେବାକେ ବି ନେଇ ପଡ଼େ। ପୁଅମାନେ ବି କରସନ୍, ବାକି ଝିଅମାନେ ଟିକେ ବେଶୀ ମା ମାନକର୍ ଲାଗି ଟିକେ ବେଶୀ କାମରେ ଟିକେ ହେଲ୍ପ କରବାର୍ ଲାଗି ଚାହେସନ୍। ତ ମୋ ଝିଅ ଇଟା ହେଲ୍ପ କରି ଲାଗୁଥିଲା, ତ ତାର୍ ଭିଡ଼ିଓଟେ ବନେଇ ପକାଲି। ଆରୁ ଇଟା ଲଞ୍ଚରେ ଦେଖ, ମୁଇଁ ଆଜି ସେ କଢ଼ି ପକୋଡ଼ା ବନେଇଛେଁ, ଦହି ବେସନର କଢ଼ି ଆଉ ପକୋଡ଼ି ପକେଇଛେଁ ବେସନର ବନେଇକିନା। ଆଉ କଢ଼ି ପକୋଡ଼ା ବି ବହୁତ ଭଲ୍ ଲାଗୁଥିଲା। ବେଶୀ କିଛି ସୁଟ୍ କରି ନାଇଁ ପାରି, କାଣା କି ମୋର୍ ଦେହ ଟିକେ ଭଲ୍ ନାଇଁ ରହେବାର୍, ସେଥିର୍ଲାଗି ମୁଇଁ ରେଗୁଲାର ବ୍ଲଗ୍ ବି ବନେଇ ନାଇଁ ପାରବାର୍। ତ ଇଟା ଲଞ୍ଚର ପ୍ରିପାରେସନ୍ ହେଇଗଲା। ତାପରେ ମୁଇଁ ଲଞ୍ଚ ଖାଇ ପିଇ ସାରିକରି ଟିକେ ଛତ୍ ଉପରକେ ଗଲି। 4-5 ଦିନ ଯେହେତୁ ବର୍ଷା ହେଲା, ଛତ୍ ଉପରକେ ଯାଇ ବି ନାଇଁ ହଉଥାଇ। ତ ମୋର୍ ଛତ୍ର ମାନେ ଗଛ୍ ମାନକର ହାଲତ ଦେଖ କେନ୍ତା ହେଇଛେ, ପୁରା ଯାଇଁ ତାଇଁ ହେଇଯାଇଛେ। ଆର୍ ଇନ ତ ଗମଲା ଦୁଇଟା ରଖା ହେଇଥିଲା, ସେଟା ବି ତଲେ ପଡ଼ିଗଲା ଆରୁ ଭାଙ୍ଗିଗଲା। ଗୁଟେ ଗୁଲାପ ଫୁଲ୍‌ଟେ ଇଟା ହେଇଛେ, ଆରୁ ଗୁଲାପ ଗଛ୍ ମାନେ ବି ପୁରା କେନ୍ତା ପାଏନ୍ ପଡ଼ି ପଡ଼ି କରି କେନ୍ତା ହେଇଯାଇଛେ। ତ ହେ ମଝିରେ ଦୁଇଟା ଗମଲା ଥିଲା, ସେଟା ତଲେ ପଡ଼ିଗଲା ଆର୍ ଭାଙ୍ଗିଗଲା। ଇଆଡ଼େ ସେଫ୍ଟି ଗଛ ଅଛି, ଖରାରେ ଯେତ୍କି ମାନେ ଶୁଖି ଶୁଖା ବି ଯାଇଛେ। ଏଇଟା କେତେ ଦିନ ବର୍ଷା ହେଲା ତ ପୁରା ମଇଲା ହେଇଯାଇଛେ ଛତ୍ ଉପର୍। ତ ଦେଖ, ଖରା ଟିକେ ଦେଲା ଯେନ୍ତା, ମୁଇଁ କପଡ଼ା ବି କେତେ ଧୁଇଲି ଫେର୍ ଥରେ ଆର୍ ଶୁଖେଇ ଦେଇଛେଁ। ତ ଖରା ହଉଛେ, ମାନେ ବେଶୀ ଖରା ନାଇଁ ହେବାର୍, ନର୍ମାଲ୍ ଟିକେ, ମାନେ ଭଲ୍ ଖରା ହଉଛେ, ଯେନ୍ଟା କି ଭଲ୍ ଲାଗୁଛେ। ଆର୍ ପବନ ଟିକେ ଟିକେ ହଉଛେ, ତ ବେଶୀ ଭଲ୍ ଲାଗୁଛେ। ଇଟା ଆମର୍ ଆମ୍ ଗଛ୍। ଇଥର ତ ଆମ୍ ଯେତ୍କି ଆଇଥିଲା ଯେ ନି କହନ, ଆମ୍ ବହୁତ୍ ଖାଇଛୁଁ ଆଉ ଲୋକଙ୍କୁ ବି ବହୁତ୍ ଦେଇ ଦେଇଛୁଁ। ତ ଆଉ ଗଛେ ଅଛେ ତାଲି, କ୍ୟାମେରାରେ ନି ଦିଶବାର୍, ଖାଲି ଆଖିରେ ଦେଖିଲେ ଦିଶୁଛେ। ଭିତରେ ଭିତରେ ପାଚି ପାଚିକିନା ଅଛେ। ଆଉ ଆମର୍ ଗଛେ ଯେନ୍ଟା ପାଚି ଯାଏସି, ସେଟା ପୁରା ବହୁତ୍ କିରା ହେଇଯାଏସି, ବହୁତ୍ ମିଠା ଆମର୍ ଗଛର୍ ଆମ୍, କଲମି ଆମ୍ ଯେହେତୁ ବହୁତ୍ ମିଠା ଲାଗ୍ସି, ତ ସେଥିର୍ଲାଗି ଆମେ ପଚାସୁଁ ଆମ୍କେ। ତ ଦେଖ, ଏଇଟା ଆମେ ପଚେଇଥିଲୁ ଆମ୍ ପୁଆଲ୍ ଦେଇକିନା, ତ ଏତ୍କିଟେ ଏଇଟା ପାଚିଛେ। ଆର୍ ବି ବହୁତ୍ଟେ ମାନେ ଖାଇଲେନ ଆଉ ଆମର୍ ଯେତ୍କି ରିଲେଟିଭ୍ ମାନଙ୍କୁ ଦିଆହେଲା, ଆଖର୍ ପାଖର୍ ଆମର୍ ପାଖ ପଡ଼ିଶାର୍ ଲୋକକେ ବି ଦିଆହେଲା। ତ ଆମର୍ ସିଢ଼ି ତଲେ ପୁଆଲ୍ ଦେଇକିନା ଏଇଟା ଦେଖ, ଆମ୍ ଏଇଟା ଆରୁ କେତେ ପଚା ହେଇଛେ। ତ ଏଇଟା ପାଚିଗଲେ ତାପରେ ଆର୍ ବି କିଏ କିଏ ମାଗିଛନ୍, ହେନ୍ତା ଖାଇ ପିଇ କରି ସରେଇ ଦେବେ। ଆରୁ ଦେଖ, ବହୁତ୍ଟେ ଆଉ ବର୍ଷାରେ ବି ପଡ଼ିଗଲା। ତ ଇଟା ଜଣେକେ ଦେବାର୍ ଲାଗି ଇଟା ଜରିରେ ବାହାର୍ କରାହେଇଥିଲା। ଆଉ ବହୁତ୍ ମିଠା ଲାଗ୍ସି ଆମର୍ ଆମ୍, ବହୁତ୍ ବଢ଼ିଆ ଲାଗ୍ସି। ଆଉ ଫ୍ରିରେ ଏକା ଆମେ ଆମ୍ ପାଇଯାଏସୁଁ, ଆମ୍ ଘିନ୍ବାକେ ନାଇଁ ପଡ଼େ। ଆଜିର ବ୍ଲଗ୍ ଯଦି ଭଲ୍ ଲାଗଲା ବୋଇଲେ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ଲାଇକ୍ ଟେ ବି କରିଦେବେ। ଆରୁ ଆଗ୍କେ ବି ନୂଆ ନୂଆ ଭିଡ଼ିଓ, ଏନ୍ତା ରେସିପି ଭିଡ଼ିଓ ଆଉ ଇଣ୍ଟରେଷ୍ଟିଂ ଭିଡ଼ିଓ ମାନେ ଆସ୍ବା। ସେତେବେଲେ ତକ୍ ବାଏ ବାଏ।